ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ସମସ୍ତଙ୍କେ ମୋର୍ ପ୍ୟାର୍ ବାଲା ଜୁହାର। ଇଟା ଫେର୍ ଷ୍ଟାର୍ଟ ହେଲା ନ୍ୟୁ ଫ୍ରେଶ୍ ଭ୍ଲଗ୍। ଦେଖିପାରୁଥିବେ, ମୁଇଁ ଛାତ ଉପରେ ଅଛେଁ, ଖାଇ ପିଇକିରି ପୁରା ଆସି ପଇଛେଁ। ଆଉ ଆଜିକା 31 ତାରିଖେ, ମାନେ 2024ର ଲାଷ୍ଟ ଡେ, ଆଉ କାଲି ଫେର୍ ଷ୍ଟାର୍ଟ ହେବା 2025 ନୂଆ ଇୟର୍। ତ 2024କେ ବାଏ ବାଏ, 2025କେ ୱେଲକମ୍। ଆଉ ସମସ୍ତଙ୍କେ ଆଡ଼ଭାନ୍ସ ହ୍ୟାପି ନ୍ୟୁ ଇୟର୍ କାଲିର୍ ଲାଗି। ଆଉ ଆପଣମାନେ କେନ୍କେ ଯାଉଛନ୍, କେନ୍କେ ଭୁଜି, ମାନେ କେନ୍ କେନ୍ ଜାଗାକେ ଯାଉଛନ୍ ଭୁଜି କରବାର୍ ଲାଗି, ତ କମେଣ୍ଟ ସେକ୍ସନରେ ବତାବେ। ଆଉ ଫିଲହାଲ୍ ମୁଇଁ ତ କାହିଁ ନାଇଁ ଯିବାର୍, ଘରେ ହିଁ ଅଛେଁ। ଆଉ ଭାବଲି ଆଜ୍ ଲାଷ୍ଟ ଡେ, ତ ମୋର୍ ମା ଘର ହୋମ୍ ଟୁର୍ ଦେଇଦେସି ଆପଣମାନକେ, ତ କଣ୍ଟିନ୍ୟୁ ଦେଖିବେ, ଜାନିପାରବେ। ତ ଆପଣମାନକେ ଯଦି ମୋର୍ ଭ୍ଲଗିଂଟା ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ବହୁତ ହି ସର୍ଟରେ ଆସବା, ଖାଲି ହୋମ୍ ଟୁର୍ରେ ଆସବା, ଆଉ କିଛି ଆଜି ଦେଖାବା ନାଇଁନ, ଲାଷ୍ଟ ଡେ, ଆଉ କାଣା ଦେଖାମି? ତ ଫେର୍ କାଲିଠାନୁ ଫେର୍ ନୂଆ ନୂଆ ଯେନ୍ଟା ହେବା ଦେଖାମି। ତ ଚାଲୁନ୍ ଫେର୍ କଣ୍ଟିନ୍ୟୁ ରହ ଭ୍ଲଗ୍ ଥି। ଫାର୍ଷ୍ଟ ଷ୍ଟାର୍ଟିଂ ଆମର୍ ଘର୍ ଏନ୍ତା ଦିଶସି, ଆଉ ଯେନ୍ ଛୋଟ କବାଟ୍ ନି ଦେଖୁଛନ୍ କେଁ, ହେଟା ଦୁକାନ୍ ଘରେ ଆମର୍ କୁରକୁରି ଫୁରକୁରି ଛୁଆମାନଙ୍କର୍ ଇଟା ସେଟା ବିକସୁଁ। ଆଉ ତାର୍ ବାଦ୍ ଦେଖ, ଏଣ୍ଟ୍ରି ଗେଟ୍ରେ ଆମର୍ ଦୁହି ବହେନକର୍ ନାଁ ଲେଖା ହେଇଛେ। ଆଉ ତାରପରେ ଗ୍ୟାପ୍ ଅଛେ, ତାରପରେ ସେଟା ଘର୍ ଦିଶୁଛେ ଆମର୍ ଦେଖ। ଆଗର୍ ପୁର୍ନା ଘର୍ କିନି ସେଟାକେ ଟିକେ ଆଟାଚମେଣ୍ଟ କରିକିରି ଟିକେ ଟିକେ କରି ହେନ୍ତା ବନା ହେଇଛେ। ତାରପରେ ଫ୍ରଣ୍ଟ ନୁ ଏନ୍ତା ଦିଶୁଛେ ଆମର୍ ଘର୍। ଆଉ ମୋର୍ ଦିଦି ବିହା ବେଲେ ରଙ୍ଗ ମରା ହେଇଥିଲା, ସବୁ ଛାଡ଼ି ଛୁଡ଼ା ଗଲାନ। ଆଉ ଏଇଟା ଦେଖ, ସାଇଡ଼୍ରେ ହେଟା ବାଏର୍ ସାଇଡ଼୍ ଯାଏସି, ମାନେ ଆସ୍ବ କି ଏନ୍ତା ରାଇଟ୍ ସାଇଡ଼୍ରେ ବାଏର୍ ସାଇଡ଼୍ ଯିବାର୍ ଲାଗି ଏଟା ଅଛି। ତାରପରେ ଏଇଟା ଏଣ୍ଟ୍ରି କର୍ମା, ବାରଣ୍ଡା ଲେଖେ ଅଛି ଏନେ ଲମ୍ବାଟା। ତାନୁ ଏଇଟା ଲେଫ୍ଟ ସାଇଡ଼୍ରେ ଏଇଟା ଗୁଟେ ଦେଖ ଟିଭି, ମାନେ ଟିଭି ରଖା ହେଇଛେ, ଖଟ୍ ଗୁଟେ ପକା ହେଇଛେ। ଆଉ ଏଇଟା ରୁମ୍ ଏ, ମୋର୍ ବାପା ମୋର୍ ମାର ଆଲନା ଖାଲି ରଖା ହେଇଛେ ଏନେ। ଆଉ ଖାଲି ଅଛେ ରୁମ୍ଟା ପୁରା। ତାରପରେ ଆସ୍ବ ତ ଫେର୍ ମାନେ ଇ ବାରଣ୍ଡା ଥି ମାତ୍ର ତିନିଟା ନ ରୁମ୍ ଅଛି। ତାରପରେ ଏଇଟା ଗୁଟେ ରୁମ୍ ଅଛି, ବେଡ୍ ଯୁଡ଼ି, ମାନେ ବେଡ୍ ପକା ହେଇଛେ, ଖାଲି ବେଡ୍ ଖାଲି ଅଛି। ସବୁ ରୁମ୍ ମାନେ ଖାଲି ଖାଲି ଅଛି, ମାନେ କାଣା ରଖବ କାଣା ନି କହ, ଦୁଇ ଲୋକ୍ ଥି ନାଇଁ କିନି। ତ ଏଇଟା ଗୁଟେ ରୁମ୍, ହେଟା ଗୁଟେ ରୁମ୍ ଥିଲା, ତାରପରେ ଏଇଟା ଗୁଟେ ରୁମ୍ ଅଛି। ଆଉ ବାରଣ୍ଡା ପୁରା କେନ୍ତା ଲମେ ଲମ୍ ଅଛି। ତାରପରେ ଏଇଟା ମହାପୁରୁ ଘର ପଲେଇ ଆସ୍ଲା। ମହାପୁରୁ ଘରେ ବି ମାନେ ରୁମ୍ ମାନେ ବଡ଼୍ ବଡ଼୍ ଅଛେ, ଲେକିନ୍ ସାମାନ୍ ନାଇଁନ। କାଁ କରବେ ସାମାନ୍ ରଖିକିରି? ସାମାନ୍ ଦୁଇ ଲୋକ୍ ଥି କାଁ ସାମାନ୍ ଥିବା କହ, ଭାବ ନାଇଁ କିନି? ତ ଏଇଟା ମହାପୁରୁ ଘରେ ଏଇଟା ମାନେ ତିନିଟା ରୁମ୍ ହେଇଗଲା ଏଇ ସାଇଡ଼୍ ଦି। ଆଉ ଆମର୍ ଘରଟା ଖାଲି ଲମ୍ବା ଲମ୍ବା ଖାଲି ବାରଣ୍ଡା ଥି ଖାଲି ଭରି ଯାଇସି, ଆମର୍ ଘରଟା ଖାଲି ଭରିଛି। ତାରପରେ ଏଇଟା ବାଏର୍ ସାଇଡ଼୍, ମାନେ ବାହାରବେ କିନେ ଶୁଚନ୍, ବାରଣ୍ଡା ଲେଖେ ଅଛି, କାଠ୍ ପତର୍ ଇଟା ସେଟା ଯେତ୍କି କି ବର୍ଷା ମାସ ବର୍ଷା ବର୍ଷି ହେଲା ମାନେ ଟାଙ୍ଗି ଦେଇଥିବ ରସି ହେଲେ ଶୁଖି ଶୁଖା ହେସି। ତାପରେ ବାଏର୍ ସାଇଡ଼୍ ଦେଖ, ସେ କୁଆଁ ଗୁଟେ ଅଛି, ଆମ୍ ଗଛ୍ ଅଛି। ତାପରେ ବାଏର୍ ଏଇଟା ସେଟା, ତାପରେ ଏଇଟା ବାଥରୁମ୍ ସେଇଟା ଦିଶୁଛେ। ଆମର୍ ବାଥରୁମ୍ଟା ଦୂରେ ଅଛେ, କାଏଁଯେ ମୋର୍ ମା କହେସି କି ଘର୍ ପାଖେ ଗୁଟେ ବାଥରୁମ୍ ତାକେ କେନ୍ତା ପସନ୍ଦ ନି ଲାଗେ ବନାବାର୍ ଲାଗି, ନାହେଲେ ଆମର୍ ଇନେ ବନେଇଥିତୁ, ଇ ଯେନ୍ ପାଖେ ବାଲ୍ଟି ମଡ଼ା ହେଇଛେ ଏନେ ବନେଇଥିତୁ, ଲେକିନ୍ ମୋର୍ ମାକେ ପସନ୍ଦ ନାଇଁ କି ଘର୍ ଭିତରେ ହଗବ, ଘର୍ ଭିତରେ ଖାଏବ କେଁ କହେସି, ଆଉ ହେନ୍ତା ହେଥିର୍ ଲାଗି ଆମେ ହେତ୍କି ଦୂରେ ସେ ବାଥରୁମ୍ଟା ବନା ହେଇଛେ। ରାତିର୍ ବେଲେ ତ ଏକ୍ଲା ଉଠଲେ ଡର୍ ଲାଗ୍ସି ମତେ, ମୁଇଁ ତ ଏକ୍ଲା ବିଲକୁଲ୍ ଯାଏନି। ତ ତାରପରେ ହେଟା ଆସ୍ବ କି ଏଇଟା ଦେଖ କିଚେନ୍, କିଚେନ୍ ଏଇଟା ଡାଇନିଂ ଟେବୁଲ୍ଟେ ମରା ହେଇଛେ। ତ ତାରପରେ ଆସ୍ବ ଏଇଟା ବାରଣ୍ଡା, ଏନେ ବି ବାରଣ୍ଡା ହିଁ ବାରଣ୍ଡା। ଏନେ ଦୁଇଟା ରୁମ୍ ଅଛେ, ଗୁଟେ ରୁମ୍ ଏଇଟା ଦେଖ ଆମେ ଶୁଇସୁଁ, ଆମେ ଯେନେ ହେଲେ ଯେନ୍ ରୁମ୍ ହେଲେ ଶୁଇସୁଁ, ଯେନେ ଆବରମୁ ଆବରସୁଁ ହେନ୍ତା ଏ। ତାରପରେ ଏଇଟା ଦେଖ ନନୀ ଶୁଇଥିଲା, ଶୁଇ ପଡ଼ଲା ବେଲେ ଯାଇକିରି ମୁଇଁ ହୋମ୍ ଟୁର୍ଟା କରିପାରିଲି ଆପଣମାନକେ। ଆଉ ସେ ଥିବା ତାକେ ଧରିକିରି କରବାରଟା ମହା ଇ ଅଡ଼ୁଆ ଏ। ତ ଏଟା ଗୁଟେ ରୁମ୍ ଏ, ତାରପରେ ଏଇଟା ଗୁଟେ ବି ରୁମ୍ ଅଛେ। ଦେଖବ ଖଟେ କେତେ ମାନେ ଗଦା ହେଇଛେ, ଖାଲି ଆମର୍ ଛୁଆ ମାଇଝିର ଖାଲି ସେଟା ସାମାନ ଏ ଯେତ୍କି ଅଛି। ତ ଗଡରେଜ୍ ଯୁଡ଼େ ଅଛି, ବାକସ୍ ଫାକସ୍ ଇଟା ସେଟା କରି ରଖା ହେଇଛେ। ଆଉ ତାରପରେ ସିଧା ଦର୍ପଣ ଟେ ଦେଖି ପକଉଥିଲି। ତ ସିଧା ବାହାରବ ତାନୁ ଆମର୍ ଦୁଆର୍ ଏ, ମାନେ ଇଆଡ଼ୁ ଢୁକଲେ ସିଆଡ଼ୁ ବାହାରି ପାରବ, ସିଆଡ଼ୁ ଢୁକଲେ ଇଆଡ଼ୁ ବାହାରି ପାରବ, ପୁରା ଦୁଆର୍ କେ ସିଧା ବାହାରବ। ଦେଖୁଛ ଦୁଆର୍ ଏ। ତାରପରେ ଇନେ ଏନ୍ତା ସିଢ଼ିର ତଲେ ଗୁଟେ ରୁମ୍ ଲେଖେ ଅଛେ, ଷ୍ଟୋର୍ ରୁମ୍ ଯେନ୍ଟା ଇଟା ସେଟା ଧାନ୍ ବସ୍ତା ବୁସ୍ତି ଇଟା ସେଟା ଯେନ୍ତା ରଖସୁଁ। ତାରପରେ ଇଦି ଗୁଟେ ଛୋଟ୍ ଦେଖ ଛତ୍ କେ ଯିବାର୍ ଲାଗି, ତାରପରେ ଛୋଟ୍ ଜାଗା ଟିକେ ଅଛେ ଏନ୍ତା, ଡାଲିମ୍ ଗଛ୍ ଏଟା ଅଛେ ଏଟା। ତ ଦେଖିପାରିଲେ। ତ ଦେଖିଲେ ମୋର୍ ମା ଘର ହୋମ୍ ଟୁର୍, ଆପଣମାନକେ କେନ୍ତା ଲାଗଲା ତ କମେଣ୍ଟ ସେକ୍ସନରେ ବତାବେ। ଆଉ ଦେଖିଲେ ତ କେତେ ଜାଗା ଅଛି, କିନ୍ତୁ ଲୋକ୍ ନାଇଁନ। ଏତ୍କି ମାନେ ବନ୍ଧା ଯାତ୍ରା କରବାକେ ମୋର୍ ମା ପୁରା ଥକି ଯାଏସି। ଫିର୍ ଡ୍ୟୁଟି ନି ଆସିକି କରବାକେ ତାକେ ପୁରା ଥକି ଯିସି ପୁରା। ତ କାଁ କରବେ, ଘରଟେ କରିଥିଲେ ଯେନ୍ତା କରିଲେ ସୁନ୍ଦର ସଫା ରଖି ଲାଗ୍ସି। ତ ଆପଣମାନକେ ଯଦି ଭଲ୍ ଲାଗଲା ତ ମୋର୍ ଭିଡ଼ିଓଟା, ମୋର୍ ମା ଘର ହୋମ୍ ଟୁର୍ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଗୁଟେ ଫିର୍ ଥରେ ଦେଖା ହେମା ନୂଆ ଇୟର୍ରେ ନୂଆ ବ୍ଲଗ୍ରେ। ତ तब तक के लिए ବାଏ ବାଏ, ଜୟ ମା ସମଲେଇ।